ନମସ୍କାର ଫ୍ରେଣ୍ଡ, ତ ଆଜି ଗୁଟେ ନୂଆ ଅପଡେଟ୍ ଦେମି ଉତ୍କଳ ଗ୍ରାମୀଣ ବ୍ୟାଙ୍କ କିଓସ୍କର। ଏବେ ଯେନ୍ଟା ହେଇଗଲାନ ଆମର ଓଡ଼ିଶା ଗ୍ରାମୀଣ ବ୍ୟାଙ୍କ, ସେଥିର ଗୁଟେ ନୂଆ ଅପଡେଟ୍ଟେ ଦେମି। ତ ଯେନ୍ ମାନେ ବି ମୋର୍ ଟେକ୍ RS YouTube ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆର୍ ତାର୍ ପାଖରେ ଥିବା ବେଲ୍ ଆଇକନ୍କେ ବି କ୍ଲିକ୍ କରୁନ୍, ଯେନ୍ଟା କି ଭିଡ଼ିଓ ମାନେ ଯେତେବେଲେ ମୁଇଁ ଅପଲୋଡ୍ କରମି, ସାଙ୍ଗେ ସାଙ୍ଗେ ଆପଣ ମାନର୍ ନିକେ ନୋଟିଫିକେସନ୍ ପଲେଇ ଆସବା। ତ ଚାଲ ଏଛେନ୍ ଭିଡ଼ିଓଟା ଷ୍ଟାର୍ଟ କର୍ମା। ନୂଆ ଅପଡେଟ୍ ଦେବାର ଆଗରୁ ଆପଣମାନକେ ଗୁଟେ ଜିନିଷଟେ କହୁଛେଁ, ଧ୍ୟାନ ସେ ଶୁନବେ। ତ ଦେଖୁନ୍, ପହେଲା ଆମର୍ ଉତ୍କଳ ଗ୍ରାମୀଣ ବ୍ୟାଙ୍କର CSPରେ ହେଲା, କାଁ କାଁ ସର୍ଭିସ ଥିଲା, ଆଉ କେତେଟା ସର୍ଭିସ ଥିଲା, କେତେଟା କାମ କରୁଥିଲା, ଆଉ କେତେଟା କାମ ନାଇଁ କରୁଥେ, ସେଟା ବି ଆପଣମାନକେ ଜଣାବି। ତ ଦେଖୁନ୍, ପହେଲା ଆମର୍ ଉତ୍କଳ ଗ୍ରାମୀଣ ବ୍ୟାଙ୍କକେ ଲଗ୍ଇନ୍ କରିଦେମା। ଲଗ୍ଇନ୍ କଲା ପରେ ଦେଖୁନ୍, ଇନେ କେତେଟା ସର୍ଭିସ ଅଛେ, ହେଲା, କେନ୍ କେନ୍ଟା କାମ କରୁଥିଲା, କେନ୍ କେନ୍ଟା ନି କରୁଥିଲା, ଆର୍ କେତେ କମ୍ ସର୍ଭିସ ଅଛେ, ଦେଖୁନ୍, ଆପଣମାନକେ ଦେଖାମି, ହେଲା। ତ ପହେଲାରେ ଦେଖିବେ, ଦେଖୁନ୍, ଇନେ ଫାର୍ଷ୍ଟରେ ଅଛେ କାର୍ଡ ସର୍ଭିସ, ହେଲା। କାର୍ଡ ସର୍ଭିସ ଯେନ୍ଟା ଆମର୍ ନୂଆ ସଫ୍ଟୱେର୍ ଆଇଲା ଦିନୁ, ଇ ସଫ୍ଟୱେର୍ ଯେବେ ତିଆରି ହେଇଥିଲା, ସେଦିନୁ ଆଇଲା ଦିନୁ କାର୍ଡ ସର୍ଭିସ ମୋଟେ ବି ୟୁଜ୍ ନି ହେବାର୍ କି ୟୁଜ୍ ନି ହଉଥେ, ହେଲା, କାମ ଏଖା ନି କରୁଥେ। ତ ସେକେଣ୍ଡରେ ଅଛେ FD, RD account opening କରି ହେସି, ହେଲା। ତାପରେ RDର ଟ୍ରାଞ୍ଜାକ୍ସନ୍ କରି ହେବା। ଆଉ ତାପରେ ଦେଖୁନ୍, ଇନେ ଅଦର ସର୍ଭିସରେ ଏବେ ଗୁଟେ ଇଟା IMPS ଟ୍ରାଞ୍ଜାକ୍ସନ୍ଟେ ଆଇଛେ, ସେଟା କାମ ଦଉଛେ, ହେଲା। ତାପରେ ଇନେ ଅଛେ ଇନ୍ସୁରାନ୍ସ ରେଜିଷ୍ଟ୍ରେସନ୍ ବି, ତିନଟା ଇନ୍ସୁରାନ୍ସ ଯେନ୍ ଅଛେ ଆମର୍, ମାନେ ସବୁ କାମ ଦଉଛେ, ହେଲା। 4 ନମ୍ବରରେ ଅଛେ ଦେଖୁନ୍, ଇଟା ଲୋନ୍ ଡିପୋଜିଟ୍, ହେଲା। ଇନେ ଆକ୍ଚୁଆଲି ଆମର୍ ଯେତେ ବି ଲୋନ୍ ଆକାଉଣ୍ଟ ଅଛେ, ଇନେ ସବୁ ଲୋନ୍ ଆକାଉଣ୍ଟ ଡିପୋଜିଟ୍ କରିପାରବେ, ହେଲେ ସେଭିଂ ଆକାଉଣ୍ଟ ଇନେ ଡିପୋଜିଟ୍ କରି ନାଇଁ ହୁଏ। ଯେତେବେଲେ ବି ଆମେ ସେଭିଂ ଆକାଉଣ୍ଟର ନମ୍ବର ଦେଇକରି ଡିପୋଜିଟ୍ କର୍ମା, ସେତେବେଲେ ଇନେ ଗୁଟେ ପ୍ରୋବ୍ଲେମଟେ ଆଏସି। ଦେଖୁନ୍, ମୁଇଁ ଗୁଟେ ଆକାଉଣ୍ଟ ନମ୍ବର ଦେଇକରି ଇନେ ଦେଖୁନ୍, "ନୋ ଭ୍ୟାଲିଡ୍ ଆକାଉଣ୍ଟ ଫାଉଣ୍ଡ" ଲେଖୁଛେ। ଇଟା ହେଲା ଏଇ ପ୍ରୋବ୍ଲେମଟେ ଆସୁଛେ, ହେଲା। ତାର୍ ଆଗରୁ ଯେନ୍ ସଫ୍ଟୱେରଟା ଥିଲା, ଆମେ ସବୁ ଆକାଉଣ୍ଟରେ, ଆମେ ଲୋନ୍ ଡିପୋଜିଟ୍ରେ ସବୁ ଆକାଉଣ୍ଟରେ ଆମେ ଡିପୋଜିଟ୍ କରିପାରୁଥିନା ବିନା ଫିଙ୍ଗରପ୍ରିଣ୍ଟରେ। ଏଛେନ୍ କାଣା ହେଲା, ଲୋନ୍ ଡିପୋଜିଟ୍ରେ ଆମେ ଡିପୋଜିଟ୍ ସେଭିଂ ଆକାଉଣ୍ଟରେ କରି ହିଁ ନି ହେବାର୍। ଦେଖୁନ୍, ଇନେ ଯେନ୍ SHG transaction ଅଛେ, ଇଟା ହେଲା SHG transaction ଆମେ କରିପାରମା। ହେଲେ ଗୁଟେ ଜିନିଷ୍, ଯେନ୍ ଆମର୍ SHGର ମା ମାନକର୍ ଆକାଉଣ୍ଟ ଅଛେ, ସେନେ ଆଧାର ଲିଙ୍କ୍ ଥିଲେ ହିଁ ଟ୍ରାଞ୍ଜାକ୍ସନ୍ କରିପାରମା, ନାଇଁ ତ କରି ନାଇଁ ହୁଏ। ତାପରେ ଦେଖୁନ୍, ତୀର୍ ଚିହ୍ନରେ କ୍ଲିକ୍ କଲା ପରେ ଦେଖୁନ୍, ଇନେ କଷ୍ଟମର କ୍ରିଏସନ୍ରେ ଇନେ ଆମେ ଆକାଉଣ୍ଟ ଓପନିଂ କରିପାରମା, ଆଉ ଇନେ ଯେନ୍ KYC account opening form ବି ପ୍ରିଣ୍ଟ କରିପାରମା, ଯେନ୍ଟା କି ଆମେ ବ୍ୟାଙ୍କରେ ସବମିଟ୍ କରସାଁ। ତାପରେ ଇନେ ଯେନ୍ଟା ଆମର୍ ID card, ଯେନ୍ଟା ବ୍ୟାଙ୍କର ପାସବୁକ୍ ହଉଛେ, ସେଟାକେ ଆମେ ଇନେ ପ୍ରିଣ୍ଟ କରିପାରମା। ତାପରେ ଇନେ ଯେନ୍ଟା କରେଣ୍ଟ, ଆମର୍ ଯେନ୍ ସେଟଲମେଣ୍ଟ ଆକାଉଣ୍ଟ ଅଛେ, କରେଣ୍ଟ ଆକାଉଣ୍ଟ, ସେତାର୍ ଇନର୍ ଷ୍ଟେଟମେଣ୍ଟ ବି ଦେଖିପାରମା। ହେଲେ ଦେଖୁନ୍, ଇନେ ଆମେ 14ଟା ନ ଟ୍ରାଞ୍ଜାକ୍ସନ୍ ଇନେ ଆମେ ଇନକ୍ୱାରି କରିପାରମା ବା ମିନି ଷ୍ଟେଟମେଣ୍ଟ ଆମର୍ କରେଣ୍ଟ ଆକାଉଣ୍ଟର ବାହାରବା। ଦେଖୁନ୍, ଇନେ ଆମେ ଡେଟ୍ ସିଲେକ୍ଟ କରି କରି ଦେଖୁନ୍, 14ଟା ନ ଟ୍ରାଞ୍ଜାକ୍ସନ୍ ଆମେ ଦେଖିପାରମା, ସେଥିରୁ ଅଧିକା ଆମେ ଟ୍ରାଞ୍ଜାକ୍ସନ୍ ଦେଖି ନେଇ ଏଖା ହୁଏ। ଇ ଏତେ ଜିନିଷଟା ଆମର୍ ଉତ୍କଳ ଗ୍ରାମୀଣ ବା ଏଛେନ୍ ଯେନ୍ ଓଡ଼ିଶା ଗ୍ରାମୀଣ ବ୍ୟାଙ୍କ ହେଲା, ସେଥିର ଆମେ ଇନେ କାମ କରିପାରସାଁ। ତ ଇନେ ଆଉ କିଛି କାମ ହେନ୍ତା ନାଇନ, ଖାଲି AEPS account opening ଖାଲି କରିପାରମା, ଆଉ RD account ଖୋଲିପାରମା, ଆଉ RDର ଡିପୋଜିଟ୍ କରିପାରମା, ଏତେ ନ କାମ ହେସି। ତ ଏବେ ଯେନ୍ ନୂଆ ସଫ୍ଟୱେରଟା ଆସବା ବୋଲଛନ୍, ଇଟା ହେଲା, ଏବେ ଯେନ୍ ନୂଆ ସଫ୍ଟୱେରଟା ହେବା, ଇଟା ହେଲା ସେପ୍ଟେମ୍ବର 15ରୁ 20 ତାରିଖ ଭିତରେ ଅପଡେଟ୍ ହେଇଯିବା। ସର୍ଭିସ କାଁ କାଣା ଦେବା ସେ ବିଷୟରେ ଆପଣମାନକେ ଆଜି କହେମି। ଫାର୍ଷ୍ଟରେ ଦେଖୁନ୍, AEPS ଦେବା, ଆଧାର ୱିଡ୍ରଲ୍ ଡିପୋଜିଟ୍ ସିଷ୍ଟମ୍ ସବୁ ଆସବା, ଇନେ ଯେନ୍ତା କରୁଛନ୍ ସେନ୍ତା ଆସବା। ଦୁଇରେ ଆସବା, ଦେଖୁନ୍, ଆପଣମାନକେ କହୁଛେଁ, 2 ନମ୍ବରରେ ଆସବା, ଆକାଉଣ୍ଟ ନମ୍ବରରେ ଆଉ CIF ନମ୍ବରରେ ବି ଡିପୋଜିଟ୍ କରିପାରବେ, ହେଲା। ତାପରେ ଆସିପାରେ ଇନଷ୍ଟାଣ୍ଟ ଆକାଉଣ୍ଟ ଓପନିଂ ବି ଆସବା, ହେଲା, ମନି ଟ୍ରାନ୍ସଫର ଆଉ IMPS ବି ଆସିଯିବା। ତ ଦେଖୁନ୍, ଆଉ ଗୁଟେ ବହୁତ ବଡ଼ ଖୁସି ଖବର ଯେ ଆମେ ମୋବାଇଲରେ ବି ଆମର ଓଡ଼ିଶା ଗ୍ରାମୀଣ ବ୍ୟାଙ୍କର କିଓସ୍କ ବ୍ୟାଙ୍କିଂକେ ଆମେ ମୋବାଇଲରେ ବି ଚଲେଇ ପାରମା। ତ 15 ସେପ୍ଟେମ୍ବର ତକ୍ ୱେଟ୍ କରିଥୁନ୍। ତ ଯେତେବେଲେ ମୁଇଁ ନୂଆ ଅପଡେଟ୍ ଆସିଯିବା, ସେବେଲେ ଗୁଟେ ନୂଆ ଭିଡ଼ିଓଟେ ବନେଇ କରି ଆପଣମାନକେ ଫିର୍ ସେ ଦେଖାମି, କାଁ କାଁ ସର୍ଭିସ ଦେଇଛି ଯେ ସେଟା ଆପଣମାନକେ କହେମି। ଯେନ୍ ମାନକେ ବି ମୋର୍ ଇ ଭିଡ଼ିଓଟା ଭଲ୍ ଲାଗଲା, ସେମାନେ ଲାଇକ୍ କରୁନ୍, କମେଣ୍ଟ କରୁନ୍ ଆଉ ସେୟାର କରୁନ୍ ଆର୍ ସବସ୍କ୍ରାଇବ୍ କରବାରଟା ନାଇଁ ଭୁଲବେ। ଜୟ ମା ସମଲେଇ, ଜୟ ହିନ୍ଦ, ଜୟ ଭାରତ।